Welcome back to my new vlog. ଆଉ ଆପଣମାନେ ଦେଖୁଛନ୍ ରୁରାଲ୍ ଭ୍ଲଗ୍ସ। ତ ଏଖେନ୍ 11 ବଜେ ଖୁଜଲାନେ। ଆଉ ଚ୍ୟାନେଲ୍ରେ ଯେ ଯେ ନୂଆ ଆସିଛ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ ଆଉ ବେଲ୍ ଆଇକନ୍ ପ୍ରେସ୍ କରବ। ତ ଆମେ ଏଖେନ୍ ବାହାରିଛୁଁ କୁତ୍ରା, ଠିକ୍ ଅଛେ। ତ ଆଜ୍ ବହୁତ ସାରା କାମ ଅଛେ। ତ କେନ୍ କେନ୍ କାମ କରମୁ, କେତେ ଟାଇମ୍ ଲାଗ୍ବା, ଟୋଟାଲ୍ ବତାମୁ। ତ ଆଜିର୍ ଭ୍ଲଗ୍ ଷ୍ଟାର୍ଟ କର୍ମା, ଠିକ୍ ଅଛେ। ତ କଣ୍ଟିନ୍ୟୁ ଭ୍ଲଗ୍ରେ ଥାଅ। ଦେଖି ପାରୁଥିବ ମୋର୍ ସାଙ୍ଗେ ସମୀର ଅଛନ୍। ତ ଆମେ ଫାର୍ଷ୍ଟ କୁତ୍ରା ଯିମୁ ତେଲ୍ ଭରିକିରା। ତ ହେଲମେଟ୍ ଗୁଟେ ଖଣ୍ଡେ ଅଛି, ଦୁଇଟା ଧରବାର୍ କଥା ନିଜର ସେଫ୍ଟି ଲାଗି, ବାକି ନି ନ ହେଲମେଟ୍, ଗୁଟେ ନ ଅଛି ବେଲେ ଯେ ଡ୍ରାଇଭ୍ କରବା ସେ ହିଁ ଧରବା। ତ ଭ୍ଲଗ୍ରେ କଣ୍ଟିନ୍ୟୁ ଥାଅ। ଇଟା ଆମର୍ କମ୍ପ୍ୟୁଟର ସାମାନ ଏ, CPU, ଯେନ୍ଟା କି ତାର୍ କାର୍ଟୁନ୍ ନି ପାଇଲୁ ବେଲେ ଆମେ ବସ୍ତାଥି ଭରିକି ଯାଉଛୁ। ତ ଚାଲ ବାଇକ୍ ଷ୍ଟାର୍ଟ କର୍ମା, ଠିକ୍ ଅଛେ। ତ ଏବେ ମୁଇଁ ବସୁଛେ ଆଉ ଷ୍ଟାର୍ଟ କର୍ମା ବାଇକ୍। ତ ଯିବା, ଏଟା ରାସ୍ତା ହେ ଆମର୍, ଠିକ୍ ଅଛେ। ତ ପେଟ୍ରୋଲ ଟାଙ୍କିଟା ସିଆଡ଼େ ଅଛେ, ସିଧା ଯାଇକିନା ପେଟ୍ରୋଲ ଟାଙ୍କିନେ ଭର୍ମା ପେଟ୍ରୋଲ ଆଉ ତାପରେ ବାହାରମା। ତ ଇହାଦେ ଦେଖିପାରୁଥିବ, ଇଟା ସୁଟିଂ ଚାଲିଛେ। ଆମର୍ ଆକ୍ଟର ବି ଇହାଦେ ଲୁକୁଛନ୍ ହେଦି, ତାଙ୍କର୍ ବେଗ୍ ସେଇଟା ତାଙ୍କର୍ ସ୍କୁଟି, ଆଉ ଇଟା FZ, ସେଇଠି ବି ଫଟୋ ସୁଟ୍ ହଉଛନ୍। ତ ଇଟା ବାଏ ବାଏ ଲୋକେସନ୍ରେ। ଆଉ ଭିଡ଼ିଓ ଆସ୍ବା ହେଲେ ସବକେ ବତା ହେବା, ଠିକ୍ ଅଛେ, ଲିଙ୍କ୍ ଦିଆ ହେବା। ତ ଆମର୍ କ୍ୟାମେରାମ୍ୟାନ୍ ସେଟା ପ୍ରାକ୍ଟିସ୍ କରୁଛନ୍। କେତେଟା ଅଛ ବୁଝି? ତିନ୍ ଚାର୍ ଲୋକ୍। ଭିଡ଼ିଓରେ ଚାର୍ ଲୋକ୍ ଅଛନ୍। ତ ସମ୍ବଲପୁରୀ ଇହାଦେ ଅବିନା ସୁଟ୍ ହେବା। ଆଉ ଲିଙ୍କ୍ ଦେଇଦେବି। ଏ ଦେବ ତମ କ୍ଲିପ୍ ଗୁଟେ କେତେ? କ୍ଲିପ୍ ଗୁଟେ କେତେ ଦେବ? ତ ଇଟା ବାଏ ବାଏ ଜାଗା ହେ, ଦେଖୁଛ ବସ୍ ଷ୍ଟାଣ୍ଡରେ ବ୍ୟାନରଟା ହାତେ। କେ ଲଉଛୁ ମନେ ଗାଡ଼ି। ତ ଇନେ ରହି ନି ପାରୁ ବେଶୀ ଟାଇମ୍, ଇମାନେ ସୁଟିଂ କରବେ। ତ ଖାଲି ଏତ୍କି ବତାବାର ଥିଲା ତମକେ ରାଖେ। ତ ଚલો। ଫାଇନାଲି ପହଞ୍ଚି ଯାଇଛୁ, ଦେଖିପାରୁଥିବ ଏଇଟା ଦୋକାନଟା, ଠିକ୍ ଅଛି। ତ ଇହାଦେ ପହଞ୍ଚିଗଲୁ କୁତ୍ରାନେ, ଆଉ ଇଟା ଦୁକାନ୍ନେ ଦେଇଦମୁ, ଆଉ ଟିକେ ମୋର୍ ଆଧାର କାର୍ଡ଼ କରେକ୍ସନ୍ କରବାର୍ ଅଛେ, ତ ସେ ଜାଗା ନେଇକି ଯିମା, ଠିକ୍ ଅଛି। ତ ଦୁକାନରେ ଛାଡ଼ିଦମୁ CPU-ଟା, ଦେଖବା କାଏଁ ପ୍ରୋବ୍ଲେମ୍ ହେଇଛେ, ଆଉ ତାପରେ ଯିମା। ତ ଇହାଦେ ପହଞ୍ଚି ଯାଇଛେ ମୁଇଁ ଆଧାର କାର୍ଡ଼ ଅଫିସ୍ନେ। ତ ଇଟା କୁତ୍ରା ବ୍ଲକ୍ ଜାଗାନେ ହେସି ଆଧାର କାର୍ଡ଼ କରେକ୍ସନ୍ଟା। ତ ୱେଟିଂରେ ଅଛେ। ତ ଲୋକଇରା ନାମ୍ ଲେଖୁଛନ୍, ତ କାଣା କେନ୍ଟା କରେକ୍ସନ୍ କରବା ଅଛି, କାଣା ନି ସବୁ ବତାଲା ପରେ ଆଉ ଗୁଟେ ରୁମ୍ ନିକେ ଆଏସନ୍ ଇନେ, ଯେନେ କି ଫିଙ୍ଗର, ଆଁଖ୍ ଆଉ ହାତ୍ଟା ଚିହ୍ନା ନେସି, ହାତ୍ ଚିହ୍ନା ନେସନ୍। ତ ଇଟା ମୋର୍ ଫର୍ମ ଦେଖିପାରୁଥିବ, ଭରିଛନ୍ ମ୍ୟାଡ଼ାମଟା। ତ ଫାଇନାଲି ଖତମ୍ ହେଇଗଲା। ଆଉ ଏଖେନ୍ ଯିମୁ କମ୍ପ୍ୟୁଟର ଦୁକାନ୍କେ। ତ ଇହାଦେ ବୋର୍ ଲାଗୁଛେ ବେଲେ ଫ୍ରି ଫାୟାର୍ କାଣା ଖେଲୁଛେ ପିଲା। ତ ଏଖେନ୍ ଯିମା କମ୍ପ୍ୟୁଟର ଦୁକାନ୍, ପଛରେ ଦେଖମା, ତାପରେ ସେ ଦୁକାନ୍କେ ଯିମା। ଇହାଦେ ଦେଖିପାରୁଥିବ ରାଜା ସ୍ପୋର୍ଟ ଦୁକାନ୍, ସାର୍ଟ ଖଣ୍ଡେ ଘିନବାର୍ ଥିଲା, ତ ଘିନି ଯାଇଥିଲୁ। ତ ଫାଇନାଲି ଘିନି ସାରଲୁ, ଆଉ ଏଖେନ୍ ବାହାରମୁ। ଆଉ ତ କିଛି କାମ୍ ନାଇନ, ଆଉ ବି କାମ୍ ଅଛି, ସେ ବଡ଼ଗାଁନେ କାମ୍ ଅଛି। ତ ଚାଲ ଯିମା, ଠିକ୍ ଅଛେ। ତ କଣ୍ଟିନ୍ୟୁ ଭ୍ଲଗ୍ରେ ଥାଅ। ତ କିଛି ଖାଇମା କେନ, ହେ ଚନା ଘିନି ଯାଇଛେ। ଦୁକାନ ନିକେ। ଜାନୁଛନ୍ ଏଇଟା ଆମର ପେଟ୍ରୋଲ ଟାଙ୍କି। ରୋଡ୍ ନେ ଅଛେ। ଭିଉ ଦେଖ ପଛର, ହେଲମେଟ୍ ପିନ୍ଧିକରି ପୁରା ସେଫ୍ଟିରେ ଅଛେ। ତ ଭାଇ ଦୁକାନ ଯାଇଛନ୍, କାଣା କହେବି, ଚାଲ ଯିମା, ଠିକ୍ ଅଛେ।